ତମର ଲାଗି ଆଏଜ୍ ଗୁଟେ କହ ଗୀତିନ। ଶୁନ ଶୁନ ହୋ ମୋର୍ ଭାଇ ବୁହେନ, ତମର ଲାଗି ଆଏଜ୍ ଗୁଟେ କହ ଗୀତିନ। ନାଇନ ଆରୁ ଛୁଆ ତୁମେ ହେଲ ଜୁଆନ, ନାଇଁ ମିଲେ ଅଙ୍ଗନବାଡ଼ି ଅଣ୍ଡା ଭାତ ତୁନ। ମୁସଲମାନ ଏ ମାହା ଗୁହାର୍ ପୁଛି ଦିଅ କୁହ ଦଲୁନ। ପର୍ ଘେଇ ଆନୁଛେ ଖସି ଏନ ଗା, କିତା କିତା। ତମକୁ ଦେଖି ମୋର୍ ଭାଇ ବୁହେନ। ଆରୁ ଯେହେତୁ ତ ଭାଇ ବୁହେନ୍ ମାନେ ଆଇଛନ୍, ଟିକେ ହସାବାର୍ ଲାଗି ହାସ୍ୟ କବିତାଟେ ଲେଖିକରି ଆସିଛେଁ। ସବକରର୍ ମାଇସି ଅଛନ୍ କି ନାଇଁନ? ଯଦି ନାଇଁ ଥିଲେ ବି ମନ୍ ଦୁଃଖ ନି କରବ। କାଁ ଯେ କି ମଶାର ୱାଇଫ ହେଲା ମାଇସି। ଆମକୁ ସୁରଜ ସାର୍ ପଢ଼େଇଛନ୍, ଆମକୁ ସୁରଜ ସାର୍ ପଢ଼େଇଛନ୍ ଯେ ଟଣେଇ ମାନେ ପରେ ମଶା, ଯେନ୍ଟା ହଉଛେ ଆମର ଫିମେଲ ମଶା। ଆଉ ଯେତେ ଆମର ମେଲ୍ ମଶା ମାନେ ପରେ ଫଲମୂଲ ରସ ଖାଏସନ୍। ହେଥିର୍ ଲାଗି ମୁଇଁ କବିତାଟେ ଲେଖିକରି ଆଇଛେଁ। ମେହେଜି ମୁନୁଷ ଲାଗଲେ କଲି, କହେଲେ ଲାଗ୍ସି ଲାଜ୍, କିହେ ନେଇ ସେ ମଶା ମାଇସି, ମଶା ଦେଖେ ଭାଗ। ମଶା କହେ ହଏ, ମଶା କହେ ହଏ ରେ ନେନି, ଧନ୍ ତୋର୍ କଣେ ରୁଲ, ତୋର୍ ଠାନୁ ବି ଗୁର୍ଦୁ ବନେ ଗନ୍ଧରି ଢେକୁନ୍ ଫୁଲ୍ ବେଲା। ମାଇସି କହେ ହଏ ଗୋ ଧୁମରା, ମାଇସି କହେ ହଏ ଗୋ ଧୁମରା, ତୋତେ କିଏ ପଚରେ? ଦିନ ଥିଲା, ଦିନ ଥିଲା ମଶା ଗୁହୁଡ଼ା ପଡ଼ିଥିଲେ ହଜାରେ ହଜାରେ ବେଲା। ହଏ ହଏ ମୋର୍ ଲବଙ୍ଗଲତା, ଡର ଲାଗ୍ସି ତୋର୍ ଝାଡୁ, ତୋର୍ ଏନ୍ତା କେତେ ଟୁକେଲ୍ ବୁହିଥିଲି ତାମିଲନାଡୁ ବେଲା ମଶା। ଯାତୁ ଯଦି ହଜି ବେଲେ ଦେତି ପେପର ଛାପି, ଯାତୁ ଯଦି ହଜି ବେଲେ ଦେତି ପେପର ଛାପି, ଇଟା ନାଇଁ ସେ ମୋର୍ ଶ୍ୱଶୁରର୍ ଅଲଗା କାହାର କପି ବୋଲତି ବେଲା। ତୋର୍ ଠାନୁ ବି ଗୁର୍ଦୁ ସୁନ୍ଦର, ତୋର୍ ଠାନୁ ବି ଗୁର୍ଦୁ ସୁନ୍ଦର, ଇଟା ମାଇସି କହୁଛେ। ତୋର୍ ଠାନୁ ବି ଗୁର୍ଦୁ ସୁନ୍ଦର ମୋର୍ ଗେହ୍ଲା ଦିଅର୍, କଥା ତାକର୍ କେଡ଼େ ସୁନ୍ଦର, ହେଲେ ପିସି ଟିକେ ଟିକେ ପିଅର୍ ବେଲା। କହକି ମହକି କେଡ଼େ ସୁନ୍ଦର ତୋର୍ ବୁହେନ୍ ମୋର୍ ଶାଲୀ, ଘୁଡ଼କା ତୁରା ଏନ୍ତା ଦେସି ମରସି ଭାଲି ଭାଲି ବେଲା। ମାଇସି ମାନକର୍ ଏନ୍ତା କାମ୍, ମାଇସି ମାନକର୍ ଏନ୍ତା କାମ୍, ପେଲ୍ ଘାସି ମେଲେରିଆ। ମାଇସି ମାନକର୍ ଏନ୍ତା କାମ୍, ପେଲ୍ ଘାସି ମେଲେରିଆ। ଏ ପିଲେ ଡେଞ୍ଜର, ଏ ନାଇଁ ବିହା ହେବ, କୁହ କିରିଆ।